ହାଇ ଟିକେ କରିଦେ ପିଲା। ଝୁରି ମାରବାର୍ ଲାଗି। ଆଉ ସେଟା ଆଗକେ ଦେଖି ଯାଉନ୍ ଝୁରି କେନ୍ତା ଅଛନ୍ ଯେ। ଆଉ ଏଟା ଦେଖୁଛନ୍, ଏଟା ଜାଲ୍ ଧରବାର୍ ଲାଗି ରେଡ଼ି ହେଲେନ ବାକି ସବେ। ଏଟା ଆମର୍ ଗାଁର୍ ଜୁର୍କେ ଏଟା ଆମେ ଝୁରି ମାରି ଯାଇଛୁଁ। ଆଉ ଝୁରି ମାନେ ତ ଦିଶୁଛନ୍ କେନ୍ତା କେନ୍ତା ହେବା ଯେ। ବାକି ମାରି ସାରିଲା ଆଗକେ ଦେଖତେ ରହୁନ୍ ଆମର୍ ଫୁଲ୍ ଭିଡ଼ିଓ ଆଉ ଜାନବେ। ଏଟା ଆମର୍ ଫାଇନାଲି ଗିରବାର୍ ଷ୍ଟାର୍ଟ ହେଇଗଲା। ଆଉ ମାଛ ମାନେ କେନ୍ତା ଲାଗବେ ଟିକେ ଦେଖମା। ଆମର୍ ଇଥର ମ୍ୟାନେଜର ଅଛନ୍ ସ୍ୱାଧୀନ ଠେଲା, ଯେନ୍ଟା କି ହ୍ୱାଇଟ୍ ସାର୍ଟ ପିନ୍ଧିଛନ୍। ଆଉ ଏଠି ସବୁ ଚାଲିଛେ ଝୁରି ମରା। ଇଆଡ଼େ ଆର୍ ଗୁଟେ ଟିମ୍ ଇଟା ଚାଲିଛେ ଖୋଲକେ। ଦେଖା ଦୁଖି ଇଟା ବହୁତ ବଡ଼ ବାଡ଼ିଟେ ଧରିଛନ୍, ଯେନ୍ଟା କି ଆମର୍ ଗିରି। ଆଉ ସବୁ ସେମାନେ ବଡ଼ ଝୁରି ସେମାନେ ଧରସନ୍। ଏଟା ଆମର୍ ଛୋଟ୍ ପାର୍ଟି ଯେନ୍ଟା କି ଇଟା ଚାଲିଛେ ଗିରା ଗୁରି। ଫାଇନାଲି ଇଟା ଥରେ ଗିରା ହେଇଯିବା, କେତେ ଝୁରି ଲାଗବେ ଟିକେ ଦେଖମା। ଆପଣମାନେ ଆମର୍ ସାଙ୍ଗେ ସାଙ୍ଗେ ଥନ୍, ଦେଖିପାରବେ, ଜାନିପାରବେ। ଆଉ ଏଟା ଯେନ୍ ଦିଶୁଛନ୍, ଛୋଟ୍ ଗେଞ୍ଜିଟେ ପିନ୍ଧିଛନ୍, ସେ ବହୁତ ଡେଞ୍ଜର ଲୋକନ୍, ଯେନ୍ଟା କି ଏଟା ଇହାଦେ ଦେଖିଲେ। ହାଇ ଟିକେ କରିନିଅ, ହାତ ଟିକେ। ବହୁତ ବଢ଼ିଆ। କେତେ ଝୁରି ଲାଗଲେ ଦେଖମା ଇହାଦେ। କିଏ କିଏ ଜାନିଛନ୍ ଇ ଗଛର୍ ନାଁ କାଣା? ଏଟା ପାଏନ୍ ଉପରେ ଉପଲି ଉପଲି ହେସି। ଆମର୍ ଆଡ଼େ ପାଏନ୍ ପହଁରୁ ବୋଲିକରି କହେସନ୍। ତୁମର୍ ଆଡ଼େ କାଣା କହେସନ୍ ଯେ କମେଣ୍ଟରେ କହେବେ। ଏଟା ଫାଇନାଲି ଆମର୍ ହେଲେନ। ଏଟା ଝୁରି ମାନେ ଲାଗିଛନ୍। ଏଟା ଝୁରି ଦେଖ, ଛୋଟ୍ ଛୋଟ୍ ଭଲ୍ ଭଲ୍ ଝୁରି ମାନେ ଆସିଛନ୍। ଏଟା ବଡ଼୍ ଝୁରି ଯେନ୍ଟା କି ଧରବାର୍ ଲୋକ୍, ଏଟା ସବୁ ବହୁତ ଭଲ୍ ତାକର୍ ଦ୍ୱାରା ହେସି, ପୁରା ଷ୍ଟାଇଲରେ ବାଡ଼ିକେ ଫିକୁଛନ୍। ଆରୁ ଇଆଡ଼େ ଟିକେ ଦେଖିଦିଅ ତ ଟିକେ ସ୍ମାଇଲ୍ଟେ। ସେମାନେ କହିଲେ ଏଟା ନାଇଁ, ଇହାଦେ ନାଇଁ, ଇହାଦେ ଟିକେ ବିଜି ଅଛେ କହିଲେ। ଫାଇନାଲି ଏତେ ଝୁରି ଲାଗଲେ, ଯେନ୍ଟା କି ଫ୍ରେଶ୍ ଝୁରି ପୁରା। ଦେଖ କେତେ ଝୁରି ଲାଗିଛନ୍। ଏଟା ଝୁରି, ଆଉ ଏଟା ଚାଲିଛେ ଝୁରି। ହଁ, ଏଥର ବେଟି ବସ। ଦେଖ, ଆମର୍ ଜାଗାଟା ଦେଖ, କେନ୍ତା ଠାନ୍କେ ଝୁରି ମାରି ଯାଇଥିଲୁ ଯେ, ଦେଖବାର୍ କେ ବହୁତ ବଢ଼ିଆ ଜାଗା। ଆମର୍ ଟିମ୍ ଇଟା ଝୁରି ବେଟା ବୁଟି ଚାଲିଛେ, ବେଟି ସାରିଲେନ। ଆଉ ଗୋଟେ ବାଲ୍ଟିରେ ଝୁରି ଅଛନ୍। ଆଉ ଏଟା ଝୁରି ମାରି ସାରଲୁ ଫାଇନାଲି। ଆରୁ ଆମେ ଏଟା ମଜା ମସ୍ତି ଟିକେ କରୁଛୁଁ, ଯେନ୍ଟା କି ଦେଖୁନ୍, ଏଟା ରଜ ମାନୁଛୁଁ, ରଜ। ତାପରେ ଏଇଟା ଦେଖ, ଯେନ୍ଟା କି ମାରି ସାରି କରି ଏଟା ମଜା ମସ୍ତି କରୁଛୁଁ। କେନ୍ତା, ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ। ଦେଖ ଏଟା। ଆଉ ଏଟା ଗୁଟେ ଦେଖୁନ୍, ଆମର୍ ନୂଆ ଯେନ୍ଟା କି ବ୍ଲାକ୍ ଦିଶି ଯାଉଛେ ମୋର୍ ଉପର୍ କେ। ଦେଖୁନ୍, ଦେଖୁନ୍। ବେଲେ ଏଟା ଡୁମେର୍ ଖାଉଛନ୍। ଦେଖ, ଏଟା ଆମର୍ ଡୁମେର୍ ଖାଇଯାଇଛନ୍ ଉପର୍ କେ, ଯେନ୍ଟା କି ଗୁଟେ ଫିକ ତ, ଗୁଟେ ଫିକ। ଫାଇନାଲି ଫିକିଲେ ଦେଖ, ଏଟା ହଉଛେ ଡୁମେର୍। ଆପଣ ଯଦି କାଣା ଜାନିଛନ୍ ବେଲେ ଏଟା କମେଣ୍ଟ କରବେ, କହେବେ ଆମକୁ। ଏଟା ଦେଖ, ଇ ଟାଇପ୍ ର ବାହାରସି। ଏଟା ଦେଖ। ହାଏ। ଆମର୍ ଭିଡ଼ିଓ ଦେଖଲ, ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବେ। ଆଉ ଏଟା ଆମର୍ ହଉଛନ୍ ସବୁ ଟିମ୍, ସବେ ହାଏ କରି କରି ନମସ୍କାର କରିଦିଅ। ହାଏ, ନମସ୍କାର, ଲାଇକ୍, ଭିଡ଼ିଓ ସବସ୍କ୍ରାଇବ୍ କରିଦେବ।